ହ୍ୟାଲୋ ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଗଲାନ ଏଟା ସକାଲ 8 ବଜି ଗଲାନ ବୋଲେ ତ ଆମରଟା ଦେଖ ନାସ୍ତା ପାନି ଚାଲିଛେ। ଦେଖ, ମୁଇଁ ଛାନୁଛେ ଆଲୁ ବରା ଆଜକା, ଇଆଡ଼େ ଆଲୁ ବରା ହେଇଛେ, ଇଆଡ଼େ ଲିପି ଦେଖ ବାବୁକେ ଧରିକରି ପୁରା ମସ୍ତ ବୁଲୁଛନ୍। କାଁ କରବେ କହ, ତାକରଟା ବୁଲବାର ପାଗେ। ଆଉ ଆମର ବାବୁକେ ଦେଖ, ମୁହଁକେ କେନ୍ତା ଦେଇଛେ ହାତ, ଦେଖବ ଟିକେ। ଟିକେ ଦେଖି, ଜଷ୍ଟ ଟିକେ ଦେଖ କେନ୍ତା କରିଛେ ଦେଖ, ଏଟା ଆଙ୍ଗୁଠି ହେବାର୍ ଲାଗି ବୋଲେ ତ। ଆଉ ଇଆଡ଼େ ଲିପି ଧରିଛନ୍ ମସ୍ତ, ଆଉ ମୁଇଁ ଛାନୁଛେ ମସ୍ତ ମସ୍ତ ଆଲୁ ବରା ପକୋଡ଼ି ଆଜକା, ଚାହା ପିମା। ଓକେ, ଆଉ ବର୍ଷା ପାଗରେ କିନି ଟିକେ ଉଠି ନାଇଁ ହେବାର ବୋଲେ ତ, ବର୍ଷା ବୋଲି ଟିକେ ଟିକେ ହଉଛେ କିନି, ସେଥିର୍ ଲାଗି ବୋଲିକରି ଜଲ୍ଦି ଜଲ୍ଦି ଟିକେ ଉଠି ନାଇଁ ହେବା ବୋଲେ, ଛାନି ଭିଡ଼ି ନାଇଁ ହେବାର ସେଥିର୍ ଲାଗି। ତ ଏନ୍ତା ଭିଡ଼ିଓ କଣ୍ଟିନ୍ୟୁ କରତନ୍। ଆଜି କାଣା ହଉଛେ ଦେଖୁନ୍ ଟିକେ। ଆଜକା ବାବୁର ଆଜକା ଫଟୋ ଟିକେ ଘିଚମା ବୋଲି ଭାବୁଛେଁ, କାଣା ହଉଛେ ଦେଖୁନ୍। ତ ଭିଡ଼ିଓ କେନ୍ତା କଣ୍ଟିନ୍ୟୁ କରତନ୍। ଦେଖିପାରୁଥିବେ ସାଙ୍ଗମାନେ, ତ ଏଟା ଚାଲିଛେ ତରକାରୀ ଲାଗି। ହେଲେ କାଁ କରବ କହ, ଲିପି ଘରର ଚାକରାଣୀ ହେଇଗଲି ନା ପରେ। ହେ କି ନି? ଖାଲି କାମ କରି କରି, କାମ କରି କରି ମତେ ଖାଟବ, ମାରବ ବୋଲଛେ। I don't care. କାଁ କରବ କହ, ଇହାନି ପରିସ୍ଥିତି ଏନ୍ତା ପଡ଼ିଛେ, ନା ତ ଅଲଗା ବେର୍ ରହେ ତ। ଦେଖ, ହସୁଛନ୍ ବୋଲେ କାଲ୍‌କି ଅଲଗା ରନ୍ଧା ବଢ଼ା କରମୁ ଏନ୍ତା ଲାଗୁଛେ। ହଁ, ଦେଖୁଛ, ମୁଖ ଥସନ୍ କେ ଦେଖ। ତ ବାଦଲ ବାଦଲ ପାଗରେ ତରକାରୀ ରନ୍ଧା ହେବା, ସେଟା କଲେ ଭାତ ବସା ହେଲାନ। ଆଉ କାଣା ହେବା ଯେ କି ଜାନେ। ତ ସାଙ୍ଗମାନେ, ଆଜକା ହେବା ମୁନଗା ଶାଗ ଓ ତରକାରୀ। ମାନେ କିନି ଆଜ୍ ବାଦଲ ପାଗେ କିନି, ବର୍ଷା ପାଗେ ବୋଲେ ତ ବାଦଲ ପାଗେ କାଣା ପୁରା ବର୍ଷା ହଉଛେ। ଇଆଡ଼େ ତୁଲୁଛନ୍ ମା'ର ଦେଖ। ନା ତୁଲି ସାର୍ ବାଦ ଭାଙ୍ଗି ନି ଜାନ୍ ଗୁଟେ ସେଟା ଉପରୁ ଆସବାର୍ ନି। ଆଉ ଲହପେ ନା ହେବାର୍। ଆଉ ଇଆଡ଼େ ଏତ୍କି ତୁଲା ହେଇଛେ, ବେଶୀ ନା ତୁଲି ବୋଲେ ତ। ଡାଲି ମାନେ ଦେଖ କେତେ କଷି ଧରିଛେ, କେତେ ଦେଖ କେତେ କଷି, ସେ ପାନି କିନି ସବୁ ଝଡ଼ି ଯାଏସି, ଟହରିସି ହେଲେ ଅନ୍ ନା ହୁଏ। ଖରା ମାସ ଫଳିଥିଲା ହେଲେ କି କି ନେଇ ବୋଲେ ସୋର୍ ନା ପାଇଲୁ। ଘିଚ୍ ନ ଏଟା କି? ସେ ଉପରୁ ଘିଚ୍, ଉପରୁ। ଯେନ୍ ଭାଙ୍ଗିଛେ ହେନ୍କେ ଧରା ଦା। ତ ଦେଖ, ବର୍ଷା କିନି ଫୁଟୁର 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 ପକଉଛେ। ସେଥିର୍ ଲାଗି ବୋଲିକି କିନି ମୋର୍ କ୍ୟାମେରାର ଲେନ୍ସରେ କିନି ପାଏନ୍ ପଡ଼ିଗଲାନ। ଧର୍, ଧର୍, ମୁଇଁ ଶାଗ୍ ଧର୍ ତ, ମୁଇଁ କରମି। ହେ ଆଡ଼ୁ ହେବାକେ ଦେ, ଦୁଇଟା କରସି ଦ। ଆଉ ମୁଠେ ଏନ୍ତା ତୁଲମା, ଆଉ ଜହନ ତୁଲମା। କାଁ କରବୁ, ଡାଲି ବଧି ତୁଲଲେ ତୁ। ହଁ ତ। ସେ ଆଡ଼ୁ ହେବାକେ ଲହପେ ଦେଖସି। କାଁ କରବୁ ରେ? ଗୋଟେ ଶାଗ୍ ହେଲାନ ଯେ। ଚେଁ ଛତିରେ ଏଟା। କାଁ କାଁ ଛତି ମାନେ ଫୁଟୁଛେ ଯେ, ହଜନି କି ଜିନିଷ୍। ଲହପେ। ଲହପେ ହେବା ଏଟା। ହେଲା ନା ତ ରୁଗଡ଼ିଆ ଛତି। ଆମର ଗଛ ଅରୁଣ ଗୁଡ଼ା କେତେ ଫଲଲାନ। କେନ୍ଟା ଭାଙ୍ଗମା? ସେ ବଡ଼ଟା କି? ବର୍ଷା ବର୍ଷା ମେଘୁଆ ମେଘୁଆ ପାଗରେ ଆମର୍ ଗାଁକେ ପଲେଇ ଆଇଥିଲା ଆଜକା ସକାଲୁ ସକାଲୁ ଗୁଟେ ଝୁରି ବାଲାଟେ। ଦେଖ, କେତେ ଭିଡ଼୍ ଥିଲେ ଯେ ନା କହନ, ବହୁତଟେ ଭିଡ଼୍ ଥିଲେ। କିଏ ନଉଥିଲା ବଡ଼ଟା ବେଲେ କିଏ ନଉଥିଲା ଛୋଟଟା। ତ ଆମେ ତ ବଡ଼ଟା ବେଶୀ ନା ଖାଉଁ ଜାନିଥିବେ, ଆଉ ଖାଇଲା ବେଲେ ଏତେ କମ୍ ଖାଏସୁଁ। ତ ସେଥିର୍ଲାଗି ଆମର୍ ସାନଟା ଘିନଲା ଛୋଟଟା ଝୁରି 20 ଟଙ୍କାର। ତା ସାଙ୍ଗେ ଦେଖ କେତେ ଭିଡ଼୍ ଥିଲେ ଯେ ଦେଖ, କାଇଁ ବହୁତ ଦିନର୍ ପରେ ହେଇଥିଲା ବୋଲେ ତ ଝୁରି, ନାଇଁ ତ ନା ଆସୁଥାଇ ଏଟା। ଆଉ ବର୍ଷା ପାଗରେ କିନି ଆମର୍ ଆଡ଼େ କଡି ମାନେ ମିଲସି, ଏତକ ନୂଆ କଡି ମାନେ ଆସିବା ବେଲେ କିନି ଝୁରି କଡିର ଖାଇବାର ମଜା ହିଁ ଅଲଗା ଥିସି। ଆଉ ବାବୁ ଆମର୍ କେନ୍ତା ଅଛେ ତ ଭିଡ଼ିଓ ମାଧ୍ୟମରେ ଦେଖୁଛନ୍, ଏକ୍ସିଆ ହେବା କି ନାଇଁ ହେ, ସେ ଜିନିଷଟା ମାନେ ଆଗକେ ଯେତେବେଲେ ଦେଖିବେ ମୁଇଁ ସବୁ ଜାନିପାରବେ ଯେ କାଣା ହେବା କି ନାଇଁ ହେ। ତ ଚଲୁନ୍ ଭିଡ଼ିଓକେ ଆଗକେ କଣ୍ଟିନ୍ୟୁ କରୁନ୍, କାଣା ହଉଛେ ଦେଖମା ଭିଡ଼ିଓରେ। ସାଙ୍ଗମାନେ, ଟାଇମ୍ ହେଇଗଲାନ 9:30, ସାଢ଼େ କେତେ ବଜେ ଦେଖ ତ? 9:30। 9:30 ହେଇଗଲାନ। ଦେଖ ବାବୁ ଆଜକା ଫେର୍ ଆମର୍ ଘରକେ ପଲେଇ ଆଇଛେ। ଆଉ ବାବୁ ସାଙ୍ଗେ ଟିକେ ଖେଲମୁ ବୋଲେ ତ, ହେଲେ ବାବୁ ଟିକେ ଶୁଇ ପଲାନ ବୋଲେ ତ। ଦେଖ ନା କେନ୍ତା ଶୁଇଛେ ଯେ, ଘୁମରେଇ ଘୁମରେଇ। ଆଉ ସେଆଡ଼େ ଲିପି ଦେଖୁଛନ୍ ତାକର୍ ମୋବାଇଲ୍। ୱାଗୋ। ଆଉ ସେଆଡ଼େ ଅଛନ୍ ମୋର୍ ବାପାର ଫଟୋ ଦେଖିପାରୁଥିବେ। ତ ଇଟା ଗୁଟେ ମୋର୍ ବାପା, ଆଉ ତାପରେ ହେଟା ଗୁଟେ ଆସିଛନ୍ ମୋର୍ ବାପା, ଯେନ୍ଟା କି ମୋର୍ ନୂଆ ବାପା ଆସିଯାଇଛନ୍। ଆଉ ଏଟା ହଉଛନ୍ ଲିପିଙ୍କର ନୂଆ ଶଶୁର। କରୁଥିବା ମଣିଷ। ତୁମର ଶଶୁରକେ ଦେଖି ଆସ। କେବେ ନିଜ ଠାରୁ ଦୂରେଇ ଦେବ ନାହିଁ। ତୁମର ଶଶୁରକେ ଦେଖି ଆସ। ତୁମର ଶଶୁର କେନ୍ତା ଶୁଇଛେ ଦେଖି ଆସ ଖାଲି। ତ ଫାଇନାଲି ଆମର ଘରକେ ଆମର ବାପା ପଲେଇଛେ, ଯେନ୍ଟା କି ଚୁଟକୁଡ଼ୁ ବାପା, ଚୁଟକୁଡ଼ୁ, ଚୁଟକୁଡ଼ୁ ବାପା। ତ ବାପା ସାଙ୍ଗେ ଆମେ ଟିକେ ଶୁଇମା, ଗେଲ ଟିକେ ହେମା। ଆଉ ସିଆଡ଼େ ଦେଖ, ଦାଁତ ଚାବି ଚାବି, ଦାଁତ ଚାବି ଚାବି ରୁସ୍ମି ହେସନ୍। ମୁଇଁ କା ଦୈନଟା କେତେ ରୁସ୍ମି ହେସନ୍। ତ ତାମାନେ ଧରନ୍ ନାଇଁ, କିଛି ନାଇଁ। ମୁଇଁ ଧରଲେ ରୁସ୍ମି ହେସନ୍। ଚିଆସି, ଚିଆସି କେ ତମକୁ ମୋର୍ ବାବୁକେ ଧରଲେ। ତ ଆମର ନା ଜଲ୍ଦି ବୋଲ, ତାହେଲେ କିନି ସିଆଡ଼େ ଇହା ନା କରୁ ବୋଲ, ତ ଆମେ 12 ଦିନ କାଣା କରସନ୍? 12 ଦିନ କାଣା କରସନ୍? କାଁ 800 ଟଙ୍କା। 12 ଦିନ ଯେନ୍ଟା କାଣା କରସନ୍ ବୋଲେ ତ ସେଟା ମାନେ କହିଲୁ 12 ଦିନ ହେଲା, ଆର୍ ତାର୍ 9 ଦିନ ହଉଛେ, କାଲି 10 ଦିନ ହେବା। ତ 12 ଦିନ କହିଲୁ। ଦେଖ ମା ପୁଅର ବେଲ ଦେଖ, ହେଲେ ବାବୁ ଆମର ଘୁଙ୍ଗୁନ ମାରୁଛି ବୁଆ। ନାଇଁ କହ ନା, ଇଟା କେନ୍ତା କରୁଛି ଦେଖ, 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 ଦେଖ। ନାଇଁ, ଭିଡିଓ ବନାମି ବୋଲଛେ କି ଭିଡିଓ ଭଲସେ ବନେଇ ନା ପାରବାର୍, କିଛି ନା ପାରବାର୍ ବୋଲ ତ। ହେଲେ କାଁ କରବ କହ? ନା, ନା କର, ଛୁଆମାନକୁ, ଛୋଟ ଛୋଟ ଛୁଆମାନକୁ ନା କର ନା ତ। ଇ ଭାଇ ଦେଖ ହୋ, ମହାରାଜ କେ ଆମର। ମାନେ ରାତି କିନି ବହୁତ କାନ ବେଟା, ଆୟାନ ବେଟା। ରାତି କିନି ବହୁତ କାନ୍ଦୁଥିଲା ବୋଲ ତ, ଏଭେ କିନି ନା କାନ୍ଦବାର ବୋଲ ତ, ପୁରା ମସ୍ତ ଖେଲସି ଶୁଇସି। ଆୟାନ ବେଟା। କାନ୍ କୁନା ମେଲା ନା କର। ପବନ ଯେହେତୁ ପଙ୍ଖା ଚଲଉଛେ, ତାକୁ ଯାଉନି ବୋଲେ, ତେଲେ ନା କର ବୋଲଛେ। ତ ବାବୁ ଶୁଇବା। ଆଉ ଏକ୍ସରସାଇଜ୍ ଆମେ ନା କରୁ, ମାନେ କିନି ମାସେ ଅଧେ ଘରେ ଇଏ କରମୁ, ଆମେ ନା କରୁ, ଯେହେତୁ ବାବୁ ଛୋଟ ଅଛେ, ଆଉ କୁନା କମ୍ ମାନେ ବହୁତ ଆସିବ, ଆଉ ସେମାନଙ୍କର ବି ସିରିୟସ୍ ଲାଗି ଅପରେସନ୍ ହେଇଗଲା, ଫୁଜା ଫୁଜି ତ ବସି ନା ପାରନ୍। ତ ସେଥିର୍ଲାଗି ବୋଲିକରି ଆମେ କିନି ଏକ୍ସରସାଇଜ୍ ଟିକେ ପଛେ କର୍ମା ବୋଲଛୁ, ବୋଲେ ଯେତେବେଲେ ତମେ ଟିକେ ଭଲ୍ ହେଇଯିବେ, ଆଉ ବାବୁ ବି ଟିକେ ମାସେ ଅଧେ ହେଲେ ଟିକେ ଭଲ୍ ହେଇଯାଇଥିବା। ମାନେ ଟିକେ ଆଉ ଟିକେ ଚୁଲବୁଲ ହେଇଯିବ, ଟିକେ ମୋଟାମୋଟି ହେଇଯିବା ବୋଲେ ତ, ତାପରେ କର୍ମା ବୋଲଛୁ, ନୂଆଖାଇ ଟାଇମ୍ରେ କରିନେମା, ନା ତ ନୂଆଖାଇ ବାହାରେ କର୍ମା ବୋଲି ଭାବୁଛୁ। ଇହାନି ଟିକେ ନା କରୁ, ଇହାନି 12 ଦିନ ଯେନ୍ ହାଡ଼ି ସରୁ ଅଲଗା ହେଟା ସବୁ କରି କୁରା ସଫା ସୁତରା ହେଇନେଇଥିବା। ଆଉ ଭିଡିଓ କେନ୍ତା କଣ୍ଟିନ୍ୟୁ କରୁଥିବେ, ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ଆଉ